ଜୁହାର, ଜୟ ମା ସମଲେଇ। ମୁଇଁ ଲିସା ଆପଣମାନଙ୍କୁ ସ୍ୱାଗତ କରୁଛେ ମୋର୍ ଚ୍ୟାନେଲ୍ ଲିସା ବ୍ୟୁଟି କର୍ଣ୍ଣର ସମ୍ବଲପୁରକେ। ଆଜି ମୁଇଁ ପାଲଙ୍ଗ ପନିରର ରେସିପି ସେୟାର କରମି। ଚାଲୁନ୍, ରେସିପି ଷ୍ଟାର୍ଟ କର୍ମା। ଇତାର୍ ଲାଗି ମୁଇଁ ଗୋଟେ ବାଉଲରେ କିଛି ପାନି ନେଇଛେ। ପାନିରେ ମୁଇଁ ପାଲଙ୍ଗ ଶାଗକେ ବାଛିକରି ତାକେ ଭଲକି ଧୁଇକିରି ରଖିଥିଲି, ତାକେ ଦେଇଦେଲି। ଇତାକେ ଇନ 3ରୁ 4 ମିନିଟ୍ ତକ୍ ବଏଲ୍ କରିଦେମି। ବେଶୀ ଟାଇମ୍ ବଏଲ୍ ନାଇଁ କରୁଁ। 3-4 ମିନିଟ୍ ବଏଲ୍ ହେଇ ସାରିଲା ପରେ ଇଟା ମୁଇଁ ଗୋଟେ ଛାନିରେ ପାଲଙ୍ଗ ଶାଗକେ ଛାନିଦେମି ଆଉ ଟିକେ ଡ୍ରାଏ କରିଦେମି। ତାପରେ ଗୋଟେ ପ୍ୟାନ୍ ନେଇକି ସେଥିରେ ଟିକେ ଜିରା ଫୁଟେଇଦେମି। ତାର୍ ପରେ ପିଆଜକେ ଟିକେ ଭାଜିଦେମା। ପିଆଜ ଭାଜି ହେଇଗଲା ପରେ ଅଦା ଆଉ ଲେସୁନକେ ଦେଇଦେମି, ସେଟା ଟିକେ ଭଲ୍ କରି ଭାଜିଦେମି। ଇତାର୍ ପରେ ମୁଇଁ ଟେଷ୍ଟ ଅନୁସାରେ ନୁନ୍ ଦେଇଦେମି। ନୁନ୍ ଦେଇକି ଭଲକି ତାକେ ମିଶେଇଦେମା। ମିଶେଇ ସାରିଲା ପରେ ମୁଇଁ ଇନ କିଛି ଟମାଟର ନେଇଛେ। ମୁଇଁ ଇନ ଛୋଟ ଗୁଟେ ଟମାଟର ନେଇଛେ। ତାକେ ଟମାଟରକେ ଟିକେ ସଫ୍ଟ ହେବାର୍ ଲାଗି ଭାଜିଦେମା। ତାର୍ ପରେ ମୁଇଁ କିଛି କାଜୁ ନେଇଛେ, କାଜୁକେ ବି କିଛି ଟାଇମ୍ ତକ୍ ଭାଜିଦେମା। ତାପରେ ଗୋଟେ ବ୍ଲେଣ୍ଡିଂ ଜାର୍ରେ ଯେନ୍ ପାଲଙ୍ଗ ଶାଗ ସିଝେଇଥିଲା, ତାକେ ବାହାର କଲି। ତାପରେ ଏଇ ମସଲାଟା ବାହାର କଲି। ଏଥିରେ ମନେ ରଖିବେ, ଏଇ ମସଲାଟା ଯେନ୍ତା ଥଣ୍ଡା ହେଇଯାଇଥିବା। ପାଲଙ୍ଗ ଶାଗ ବି ଥଣ୍ଡା ହେବା ଦରକାର, ମସଲା ବି ଥଣ୍ଡା ହେଲେ ସାରିଲା ପରେ ତାକେ ଗ୍ରାଇଣ୍ଡିଙ୍ଗ କରିଦେବେ। ତାପରେ ପ୍ୟାନ୍ରେ ମୁଇଁ କିନ କିଛି ଘି ନେଇଛେ। ଆପଣମାନଙ୍କୁ ଘିର ଟେଷ୍ଟ ଭଲ ନାଇଁ ଲାଗିଲେ ତେଲର ବି ୟୁଜ୍ କରିପାରିବେ। ତାପରେ ଯେନ୍ ଇଟା ଆମେ ମସଲା ଆଉ ପାଲଙ୍ଗର ପିଉରି ବନେଇଥିଲା, ସେ ଘିରେ ମୁଇଁ ତାକେ ଦେଇଦେଲି। ଇଟା ଟିକେ ଫୁଟବାର୍ ଲାଗି ଛାଡ଼ିଦେମି। ଦେଖୁନ୍, ଫୁଟିଗଲା ପରେ ମୁଇଁ ଏଠି କିଛି କିଚେନ୍ କିଙ୍ଗ ଦେଇଛେ। ଇନ ମୁଇଁ କିଚେନ୍ କିଙ୍ଗ ମସଲା ୟୁଜ୍ କରିଛେ, ଆପଣ ଚାହିଁଲେ ଅଲଗା ମସଲା ୟୁଜ୍ କରିପାରିବେ। ଟେଷ୍ଟ ଅନୁସାରେ ନୁନ୍ ଦେଇଛେ। ମନେ ରଖିବେ, ମସଲାରେ ଆମେ ନୁନ୍ ଦେଇଥିଲା, ହେଇ ଅନୁସାରେ ନୁନ୍ ଦେବେ। ଇନ ମୁଇଁ କିଛି ମ୍ୟାଗି ମସଲା ବି ନେଇଛେ। ମ୍ୟାଗି ମସଲା ପରେ ଇନ ମୁଇଁ ଟିକେ ଗରମ ମସଲା ବି ଦେଇଦେମି। ଗରମ ମସଲା ପାଲଙ୍ଗ ଶାଗରେ ଦେଲେ ବହୁତ ହି ବଢ଼ିଆ ବାସ୍ନା ଆଇବା। ଦେଖୁନ୍, ତାକେ ଟିକେ ଟାଇମ୍ ଫୁଟବାର୍ ଲାଗି ଛାଡ଼ିଦେମା। ମସଲାଟା ଭଲକି ସେଥିରେ ମିଶିଯିବା, ଟିକେ ଫୁଟିଯିବା। ତାର୍ ପରେ ଯେନ୍ ପନିରର କ୍ୟୁବ୍ ମାନେ କାଟିଥିମା, ସେଟାକେ ଆମେ ଏଥିରେ ଦେଇଦେମା। ପନିର କ୍ୟୁବ୍ ଏଇଥିରେ ଦେଇ ସାରିଲା ପରେ ଏଟାକେ ଆମେ 3ରୁ 4 ମିନିଟ୍ ଛାଡ଼ିଦେମା, ଯାହାଦ୍ୱାରା କି ପନିର ଭିତରେ ପାଲଙ୍ଗର ଯେନ୍ ପିଉରିଟା ଭେଦିଯିବା, ନୁନ୍ଟା ଟିକେ ଭେଦିଯିବା ବୋଲି। 3-4 ମିନିଟ୍ ପରେ ଆମେ ଗ୍ୟାସ୍ଟାକେ ଅଫ୍ କରିଦେମା। ଅଫ୍ କରିକି ଏଟାକେ ଆମେ ଗରମା ଗରମ ସର୍ଭ କର୍ମା। ମୁଇଁ ଇନ ଫ୍ରେଶ୍ କ୍ରିମ୍ ନେଇଛେ, ଆପଣମାନେ ଚାହିଁବେ ଯଦି ହୋମମେଡ଼୍ କ୍ରିମ୍ ବି ନେଇପାରବେ। ତାରପରେ ଦେଖୁନ୍, ତାକେ ମୁଇଁ ଗରମା ଗରମ ସର୍ଭ କରମି। ପନିର ପାଲଙ୍ଗଟା ରୁଟି, ପରଟା, ପୁରୀ ୟା ଫିର୍ ଜିରା ରାଇସ୍ରେ ବି ବହୁତ ହି ବଢ଼ିଆ ଟେଷ୍ଟ ଆଇସି। ଜିରା ରାଇସ୍ର ରେସିପି ଯଦି ଆପଣମାନେ ନାଇଁ ଦେଖି, ତାର ଆଗର ଭିଡ଼ିଓ ମୁଇଁ ସେୟାର କରିଛେ, ପ୍ଲିଜ୍ ଯାଇକି ଦେଖିଦେବେ। ଏଇ ଭିଡ଼ିଓଟା ଯଦି ଆପଣମାନଙ୍କୁ ଭଲ ଲାଗଲା, ପ୍ଲିଜ୍ ମୋର ଭିଡ଼ିଓଟାକେ ଲାଇକ୍ କରିଦେବେ। ଚ୍ୟାନେଲରେ ନୂଆ ଯଦି ସବସ୍କ୍ରାଇବ୍ କରିଦେବେ, ପାଖେ ଥିବାର ବେଲ୍ ଆଇକନ୍କେ ପ୍ରେସ୍ କରିଦେବେ, ଯାହାଦ୍ୱାରା କି ମୋ ନୂଆ ନୂଆ ଭିଡ଼ିଓର ନୋଟିଫିକେସନ୍ ଆପଣମାନଙ୍କୁ ମିଳିଯିବା।